ଦର୍ଶକ ବନ୍ଧୁ, ମୋର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ମଧୁ ସିଂହ। ଆପଣମାନେ ଦେଖବେ, ହୋଲି ଦିନେ ଗୁଟେ ଅଘଟଣା ଘଟି ଯାଇଛେ, ଯେନ୍ଟାକି ଭବାନୀପାଟଣା ସହରନେ ଥିବା ମେଦିନୀପୁର ହଷ୍ଟେଲର ଛାତ୍ର ମୃତ ହେଇଯାଇଛେ। ତ ଇ ଘଟଣାକେ ନେଇକରି ହଷ୍ଟେଲ ଛାତ୍ର ସୌମ୍ୟ ରଞ୍ଜନ ସାହୁ ସେ ଗାଧବାର୍ ଲାଗି ହୋଲି ଦିନ ମେଦିନୀପୁର ପାଖେ ବନ୍ଧକେ ଯାଇଥିଲେ, ଆଉ ସେ ପାଣିରେ ବୁଡ଼ି କରି ମୃତ ହେଇଥିଲା। ତ ଇ ଘଟଣାର ସମ୍ପୂର୍ଣ୍ଣ ଚିତ୍ର ଆପଣମାନକେ ଆମେ ଦେଖାବାର୍ ଲାଗି ଯାଉଛୁଁ। ଆପଣମାନେ ଦେଖୁନ୍ କାଣା ରହିଛେ ତାର ରହସ୍ୟ। ମେଦିନୀପୁର ଗାଁ ପାଖେ ହଷ୍ଟେଲ ଛାତ୍ର ହୋଲି ଖେଲି ସାରଲା ପରେ ହଷ୍ଟେଲ ବାହାରେ ଥିବାର ଗୁଟେ ପୋଖରୀକେ ଗାଧବାର୍ ଲାଗି ଯାଇକରି ମୃତ ହେଇଛେ। ସୂଚନା ଅନୁଯାୟୀ, କଳାହାଣ୍ଡି ଜିଲ୍ଲା ଭବାନୀପାଟଣା ଠାନେ ଥିବା ଶାସ୍ତ୍ରୀଜୀ ଶିକ୍ଷା ନିକେତନର ନବମ ଶ୍ରେଣୀ ଛାତ୍ରର ସୌମ୍ୟ ରଞ୍ଜନ ସାହୁ ହଷ୍ଟେଲ ଥି ରହିକରି ପାଠ ପଢୁଥିଲେ। ସାଙ୍ଗମାନଙ୍କର ସାଙ୍ଗେ ହୋଲି ଖେଲି ସାରଲା ପରେ ସବୁ ସାଙ୍ଗମାନେ ମିଶିକରି ହଷ୍ଟେଲ ବାହାରେ ଥିବାର ମେଦିନୀପୁର ଗାଁର ପୋଖରୀକେ ଗାଧବାର୍ ଲାଗି ଯାଇଥିବାର ବେଲେ ଗୁଟେ ଅଘଟଣା ଘଟିଥିବାର ଜଣା ପଡ଼ିଛେ। ଖବର ପାଇ ଘଟଣାସ୍ଥଳେ ପୁଲିସ ଆଉ ଓଡ୍ରାଫ ଟିମ୍ ପହଞ୍ଚିକରି ମୃତଦେହକେ ଉଦ୍ଧାର କରି ମୃତଦେହକେ ବ୍ୟବଚ୍ଛେଦ ଲାଗି ଜିଲ୍ଲା ମୁଖ୍ୟ ଚିକିତ୍ସାଳୟକେ ପଠେଇ ଦେଇଥିଲେ। ସବୁଠାନୁ ବଡ଼ କଥା ହେଲା ଯେ ଦିନର 11 ବଜେ ଗାଧି ଗଲେ ସାଙ୍ଗମାନେ, ହେଲେ ସୌମ୍ୟଙ୍କର ପରିବାରକେ ସନ୍ଧ୍ୟା 6:30ଟାରେ ହଷ୍ଟେଲରୁ ଖବର ଦେଇଥିଲେ। ହଷ୍ଟେଲର କର୍ମଚାରୀଙ୍କର ଏତ୍କି ଅବହେଲାର ସେହି ଉଦାହରଣର ଚିତ୍ର ଆପଣମାନଙ୍କର ସାମ୍ନା ଥି ଅଛେ। ଇ ଘଟଣାକେ ନେଇକରି ଝରିଆଗୁଡ଼ା ଗାଁ ଥି ଶୋକର ଛାୟା ଖେଲି ଯାଇଛେ। ମା ବାପାର ଗୁଟେ ବୋଲି ପିଲାକେ ନେଇକରି କେତେ ଯେ ଆଶା ରଖିଥିଲେ, ପାଠ ପଢ଼ିକରି ମା ବାପାର ସାହାରା ହେବା ବୋଲି। ହେଲେ କିଏ ଜାଣିଥିଲା ହୋଲି ଭଲିଆ ଖୁସିର ପର୍ବ ଦିନେ ତାଙ୍କର ଗୁଟେ ବୋଲି ପୁଅକେ ସବୁଦିନ ଲାଗି ହରାବେ ବୋଲି? କାହାର ଅବହେଲା ଲାଗି ସୌମ୍ୟର ଜୀବନ ଚାଲିଗଲା? କିଏ କିଏ ଇ ଘଟଣା ଥି ସାମିଲ ଅଛନ୍? ପୋଲିସର ତଦନ୍ତ କେତେ ଦୂର ଯାଉଛେ, ତାହା ଦେଖବାର ଲାଗି ବାକି ରହେଲା। ଇଟା ଗୁଟେ ଶିକ୍ଷା ଅନୁଷ୍ଠାନରେ ଇ ଭଳିଆ ଅବ୍ୟବସ୍ଥା ଆଉ ଦାୟିତ୍ୱହୀନତା ମାନେ ତାଙ୍କର ନାଇଁ ରଖିକରି ଯେନ୍ ଭଳିଆ ମାନେ ଛୁଆମାନକେ ବାହାରକେ ଛାଡ଼ିକରି ବନ୍ଧକେ ଗାଧବାର୍ ଲାଗି ଯେନ୍ ପଠେଇଥିବାର, ଇଟା ଗୁଟେ ସାରା କଳାହାଣ୍ଡିରେ ନିନ୍ଦନୀୟ ମାନେ ଘଟଣା ବୋଲି ଚର୍ଚ୍ଚା ହଉଛି। ତ ଶିକ୍ଷାର ଲାଗି ମା ବାପା ଯେନ୍ ଭରସାରେ ଛୁଆମାନକେ ହଷ୍ଟେଲରେ ଛାଡୁଛନ୍, ତାଙ୍କର ଭରସାରେ ଛାଡୁଛନ୍, ହେଲେ ଶିକ୍ଷା ଅନୁଷ୍ଠାନ ଯୋଉ ତାଙ୍କର କର୍ମଚାରୀମାନଙ୍କର ଅବହେଳା ଲାଗି ଆଜି ଗୁଟେ ପିଲାର ଜୀବନ ଚାଲିଗଲା।